ଜୁହାର, ମୁଇଁ ଆପଣମାନଙ୍କର ବୀରେନ୍ଦ୍ର ପାଣ୍ଡେ, ଗ୍ୟାଲାକ୍ସି ଏଜୁକେସନ ୟୁଟ୍ୟୁବ୍ ଚ୍ୟାନେଲର ଆଜିର ଗୋଟେ ସ୍ୱତନ୍ତ୍ର କାର୍ଯ୍ୟକ୍ରମ ଆମର ପିଲାଙ୍କର ସାଙ୍ଗେ ପଦେ ଅଧେ। ଆଜି ଆମର କାର୍ଯ୍ୟକ୍ରମରେ ଯୋଡ଼ି ହେଇଛନ୍ ତିନିଟା ଛାତ୍ରୀ, ଗ୍ୟାଲାକ୍ସି କଲେଜର ଗର୍ବ ଆର୍ ଗୌରବ, ଯେନ୍ମାନେ କି ନିଜର ଦକ୍ଷତା ବଲରେ, ନିଜର ମେହନତ ବଲରେ ହାରାହୁରି 70%ରୁ ଅଧିକା ମାର୍କ ରଖିକରି ଗ୍ୟାଲାକ୍ସି କଲେଜକେ ଆଉ ଟିକେ ନା ଆଗକେ ବଢ଼େଇଛନ୍। ଆମର ସାଙ୍ଗେ ଯୋଡ଼ି ହେଇଛନ୍ ଗ୍ୟାଲାକ୍ସି କଲେଜର ଯୁକ୍ତ 2ର ଛାତ୍ରୀ କୁମାରୀ ଆରତୀ ସାହୁ। ଆମର ସାଙ୍ଗେ ଯୋଡ଼ି ହେଇଛନ୍ ଆଜିର କାର୍ଯ୍ୟକ୍ରମରେ ଲିଜାରାଣୀ ସାହୁ, ଆମର ସାଙ୍ଗେ ଯୋଡ଼ି ହେଇଛନ୍ ମାସୁମା ଠାକୁର। ସମସ୍ତ ଛାତ୍ରୀମାନକେ ଆଜିର କାର୍ଯ୍ୟକ୍ରମ ଆମର ପିଲାଙ୍କର ସାଙ୍ଗେ ପଦେ ଅଧେକେ ସ୍ୱାଗତ କରୁଛୁଁ। ତିନି ଜଣ ଅଛ, ତ୍ରିମୂର୍ତ୍ତି ତାର୍ ମାନେ। ଆଜିର କାର୍ଯ୍ୟକ୍ରମକେ ଆସିକରି ମାସୁମା, ତମକେ କେନ୍ତା ଲାଗୁଛେ? ମତେ ବହୁତ ଖୁସ୍ ଲାଗୁଛେ। ମୁଇଁ thank you କହେମି ବେଲେ ଆମର୍ ଗ୍ୟାଲାକ୍ସି ଇନଷ୍ଟିଚ୍ୟୁଟ୍‌କେ। ମୁଇଁ ଆଜି ବ୍ରଡକାଷ୍ଟରେ ଅଛେଁ ବେଲେ ଖୁସ୍ ଲାଗୁଛେ। ହାରାହୁରି ତମର ମେଟ୍ରିକ କ୍ଲାସ 66%, ଆଉ +2କେ ଯେତେବେଲେ ତମେ ଆସିଛ, 439 ମାର୍କ, 73%। ମେଟ୍ରିକ କ୍ଲାସର ରିଜଲ୍ଟ ଆଉ +2ର ରିଜଲ୍ଟକେ କେନ୍ତା ଦେଖୁଛ? ମେଟ୍ରିକରେ ତ ଏତେ ଭଲ୍ ନି ପଢୁଥାଇ, ଆରୁ ମୁଇଁ ନି ଜାନିଥାଇ ବେଲେ ପଢବାରଟା କାଣା ଯେ। ଆରୁ ଯେତେବେଲେ ମୁଇଁ ଗ୍ୟାଲାକ୍ସି ଇନଷ୍ଟିଚ୍ୟୁଟ୍‌କେ ଆଇନି, ସେତେବେଲେ ମତେ ଗୁଟେ ପୁରା ଜୋସ୍ ଲାଗଲା ଯେ ମେଟ୍ରିକରେ ତ ଏନ୍ତା ହେଇଗଲା, ବାକି +2ରେ ଏନ୍ତା କରବାର୍ ନାଇଁ ନ ବୋଲି। ତାପରେ ଭଲସେ ପଢାପଢି ହେଲା। ନିହାତି ଭାବେ, ଯେହେତୁ ମେଟ୍ରିକ କ୍ଲାସ ବେଲକେ ଆମେ ଛୋଟ ଥିସୁଁ, ଆମର ବୟସ ବି କମ୍ ଥିସି, ଆଉ ବାପା ମା ଚାରି କାନ୍ଥ ଭିତରେ ଆବଦ୍ଧ କରିଥିସନ୍ ଯେ ଘରର ଛୁଆ ଘରେ ରହେବା, ଘରେ ପାଠ ପଢବା ବୋଲି, ଯେନ୍ଟା କି ହଷ୍ଟେଲ ଲାଇଫକେ ଆସିକରି ତାର ମାନେ ତମେ ଫ୍ରି ଫ୍ରିଡମ ହେଇ ପାରଲ ଆଉ ନିଜର ପାଠ ପଢାକେ ଆଉ ଟିକେ ସକ୍ସେସଫୁଲି କରି ପାରଲ। ସାର୍। ନିହାତି ଭାବେ ଆଉ ଗୋଟେ ଛାତ୍ରୀ ଆମର ସାଙ୍ଗେ ଅଛନ୍, ଲିଜାରାଣୀ ସାହୁ। ସେ ତାକର ବି ମେଟ୍ରିକ କ୍ଲାସ 62% ଥିଲା। ହାରାହୁରି 11% ଅଧିକା କରିକରି +2ରେ ରିଜଲ୍ଟ ରଖିଛନ୍, 443 ମାର୍କ। ଲିଜାରାଣୀ, ଆଜିର କାର୍ଯ୍ୟକ୍ରମ ତମକେ ବି ସ୍ୱାଗତ ହେ। ଆଜିର ପୋଡକାଷ୍ଟ ତିନିଟା ଛାତ୍ରୀ ଅଛ, ତିନି ଲୋକ ବେଷ୍ଟ ଦେଖିଛ ଗ୍ୟାଲାକ୍ସି କଲେଜର। ତମର ଭିତରେ ଉତ୍କଣ୍ଠା କାଣା ଦିଶୁଛେ? ଗ୍ୟାଲାକ୍ସି କଲେଜକେ ଆସଲ, ପାଠ ପଢଲ, ଆଉ ଭଲ ଭାବେ ରିଜଲ୍ଟ ରଖଲ, ଆଉ ଗ୍ୟାଲାକ୍ସି କଲେଜକେ ଆଉ ଟିକେ ନା ଆଗକେ ବଢାଲ। ମତେ ବହୁତ ଖୁସ୍ ଲାଗୁଛେ ମାର୍କ ରଖିକରି। ଗ୍ୟାଲାକ୍ସି କଲେଜକେ thank you ଜଣାମି। ମୋର ପରିଶ୍ରମ ଆଉ କୋଚିଂର ଲାଗି ଏତେ ମାର୍କ ପାଇଛେଁ। ନିହାତି ଭାବେ କୋଚିଂ ଆଉ କଲେଜର ଲାଗି। କଲେଜ ଟାଇମଟା କେତେ ଥିଲା ଆଉ କୋଚିଂର ଟାଇମଟା କେତେ ଥିଲା? କଲେଜର ଟାଇମ ସକାଳ 7ରୁ 12 ଥିଲା, ଆଉ କୋଚିଂର ଟାଇମ ସନ୍ଧ୍ୟା 3ରୁ 6 ଥିଲା। 3ରୁ 6 ତାର ମାନେ। ତାର ଭିତରେ ଆଉ ପଢାପଢି? ହଁ, ହଷ୍ଟେଲରେ 7ରୁ 9 ଷ୍ଟଡି ଆୱାର ଥିଲା। ଆଉ କୋଚିଂ 3ରୁ 6। କୋଚିଂ 3ରୁ 6 ଥିଲା, ହଷ୍ଟେଲ ଷ୍ଟଡି ପରେ 7ରୁ 9 ହଉଥିଲା। ହଁ। ଯାର ଫଲେ ତମେ ଯେତେବେଲେ ସକାଲୁ ଉଠୁଥିଲ, 5:45 ବଜେ ନ ପଢୁଥିବ, 7 ବଜେ ନ କ୍ଲାସ ଷ୍ଟାର୍ଟ ହେଇଯାଉଥିବା, ମୁଡେ ଗୋଟେ ପ୍ରେସର ହେଇଯାଉଥିବା ଯେ ଆମେ ପୁରା 7 ବଜେ ଏକା କଲେଜ ଯିବାର ଅଛି, ପଢବାର ଗୋଟେ ପୁରା ତାର ମାନେ ମୁଡେ ସେଟ୍ କରିଦେଇଥିଲ ରାତି 9 ବଜେ ତକ୍। ହଁ। ଇ ଭିତରେ ଯେନ୍ କୋଚିଂକେ ଆସୁଥିଲ ଆଉ କଲେଜକେ ଆସୁଥିଲ, ଦୁଇ ନର ପାଠ ପଢା କେନ୍ତା ସିଷ୍ଟମ ଥିଲା? ଦୁଇ ନରଟା ଭଲ୍ ଥିଲା। ଏକ୍ଜାମ ମାନେ କେନ୍ତା କେନ୍ତାଟା ଥିଲା? ହଁ, କୋଚିଂରେ VST exam ବି ହଉଥିଲା, ଆଉ ସ୍ପିଡ ଏକ୍ଜାମ, କ୍ଲାସରୁମ ଟେଷ୍ଟ ସବୁ ହଉଥିଲା। ବୋଇଲେ ମନ୍ଥଲି ଟେଷ୍ଟ ହଉଥିଲା, VST ହଉଥିଲା, ତାର ବାଦେ ସ୍ପିଡ ଏକ୍ଜାମ ହଉଥିଲା, ଏକ୍ଜାମ ମାନକେ ଫେସ୍ କରୁଥିଲ ତାର ମାନେ। VST exam ଆମର ଲାଗି ବହୁତ ହେଲ୍ପଫୁଲ ଥିଲା। VST ତମେ ହେଲ୍ପ କରୁଥିଲ, ଅଲଗା କଲେଜର ଛାତ୍ରଛାତ୍ରୀ ମାନେ ବି ଆସୁଥିଲେ? ହଁ। ଅଲଗା କଲେଜର ଯେତେବେଲେ ଛାତ୍ରଛାତ୍ରୀ ମାନେ ଆସୁଥିଲେ, ଯେହେତୁ କି ରାଜେନ୍ଦ୍ର କଲେଜ ହେଲା, ଓମେନ୍ସ କଲେଜ ହେଲା, କି ଗଭର୍ନମେଣ୍ଟ କଲେଜ ବଲାଙ୍ଗୀର ହେଲା, କି ଆଉ କେନ୍ସି କଲେଜର ଛାତ୍ରଛାତ୍ରୀ ମାନେ ଆସୁଥିଲେ, ଇମାନଙ୍କର ଭିତରେ ଯେତେବେଲେ ସ୍ପିଡ ଏକ୍ଜାମ ହଉଥିଲା, ତମର ମାନଙ୍କର କମ୍ପିଟିସନ କେନ୍ତା ହଉଥିଲା, ପାଠ ପଢା କେନ୍ତା ହଉଥିଲା? ହଁ, ପାଠ ପଢା ତ ଭଲ୍ ଥିଲା। ଆମେ ଚାହୁଁଥିଲୁ କି ସେମାନଙ୍କରନୁ ଆମେ ବେଶୀ ମାର୍କ ଆନମୁ। ନିହାତି ଭାବେ କହୁଥିଲେ ଯେ ବେଶୀ ମାର୍କ ଆନବେ, ଆଉ ବେଶୀ ମାର୍କ ବି ଆନିଛନ୍। ତ ବର୍ତ୍ତମାନ ଆମର ସାଙ୍ଗେ ଯୋଡ଼ି ହେଇଛନ୍ ଆରତୀ ସାହୁ। ହଷ୍ଟେଲର ଲାଇଫ, ବହୁତ ଲୋକର ଆଶଙ୍କା ରହେସି, ବହୁତଟେ ପ୍ରାଇଭେଟ ହଷ୍ଟେଲ ମାନେ ବି ଅଛେ ଯେ ପ୍ରାୟ ଛାତ୍ରଛାତ୍ରୀ ମାନଙ୍କର ଅଭିଭାବକ ମାନେ କହେସନ୍ ଯେ ଖାଇବାରଟା ଠିକ୍ ନାଇଁ ଦେବାର୍, ଦାଏଲ୍ ଭାତ୍ ରହେସି, ପାଏନ୍ ବି ପାନିଆ ଦାଏଲ୍ ବି ହେଇଯାଏସି ବୋଲିକରି। ତ ହଷ୍ଟେଲର ଖାନା କେନ୍ତା ଥିଲା ଆର୍ ହଷ୍ଟେଲର ଲାଇଫ କେନ୍ତା କରୁଥିଲ? ହଷ୍ଟେଲରେ ଆମର ଏତେ ଖରାପ ନାଇଁ ହଉଥିଲେ, ପୁରା ଭଲ୍ ଦଉଥିଲେ। ଆମେ ଜାଣା ଭଲ୍ ନି ଲାଗୁଥିଲେ କମ୍ପ୍ଲେନ୍ ବି କରୁଥିଲୁ, ଏଇଟା ଚେଞ୍ଜ କରୁନ୍, ସେଟା ଚେଞ୍ଜ କରୁନ୍, ସେଟା ଚେଞ୍ଜ ବି କରୁଥିଲେ। ଆଉ ହେତେ ପ୍ରୋବ୍ଲେମ୍ ନି ହଉଥି, ଭଲ୍ ହଉଥିଲା। ଆଉ ହଷ୍ଟେଲ ଲାଇଫ୍ ଆମେ ପଢିଛୁଁ ବି ଯେନ୍ତା ଯେନ୍ତା ଫୋକସ୍ କରୁଛୁଁ ଆମ ଷ୍ଟଡିକେ, ଆଉ ଏନ୍ଜୟ ବି କରୁଛୁଁ ହେନ୍ତା ସେନ୍ତା ହଷ୍ଟେଲ ଲାଇଫ୍। ଡର ଭୟ କିଛି ଥିଲା, ଯେନ୍ତା ଘରେ ଯେନ୍ତା ମା ବାପା କିଛି ଭୁଲ ଭଟକା କଲେ ଆମକେ ପିଟବେ ମାରବେ ବୋଲି, ହଷ୍ଟେଲ ଲାଇଫରେ କିଛି ଡର ଭୟ? ନାଇଁ, ନାଇଁ, ଡର ହେନ୍ତା ନାଇଁ। ଫ୍ରି ଫ୍ରିଡମ୍ ତାମାନେ ରହୁଥିଲା। ଘରେ ଯେନ୍ତା ମା ବୁଆକେ ଛାଡିକରି ଆସୁଥିଲୁ, ଏନା ମା ବୁଆ ବୋଇଲେ ଗାଇଡଲାଇନରେ ଚାଲୁଥିଲେ। ଆଉ ରୁଟିନ କିଛି ଥିଲା, ଯେନ୍ତା କି କହେସନ୍ କେତେ ଲୋକ୍ ଯେନ୍ତା ସାଧା ଖାଲି ଦଉଛନ୍ ସବୁଦିନ, ନନଭେଜ ସିଷ୍ଟମ? ନାଇଁ, ରୁଟିନ ବି ଥିଲା। ଆମରଟା ଥିଲା, ବୁଧବାର ଦିନ ଏଗ ଥିଲା, ତାପରେ ଶୁକ୍ରବାର ଦିନ ଅଣ୍ଡା ଦଉଥିଲେ, ତାପରେ ରବିବାର ଦିନ ଫିନି ଚିକେନ ଦଉଥିଲେ। ରୁଟିନ ବି ହେନ୍ତା ଥିଲା, ଚେଞ୍ଜ ହଉଥିଲା। ନିହାତି ଭାବେ, ତାମାନେ 3 ଦିନ ନନଭେଜ ସିଷ୍ଟମ ଥିଲା କଲେଜରେ। ଆଉ ଯେ ଭେଜ ଖାଇବା, ଭେଜ ବି ସିଷ୍ଟମ ବି ଥିଲା। ଓହୋ, ବେଲେ ନିଜର ଚଏସ୍ ହିସାବେ ବି ଖାନା ଅର୍ଡର କରି ପାରମା। ତ ତିନି ଲୋକ ଯେନ୍ ଆଚିଭମେଣ୍ଟଟା ପାଇଛ, ହାରାହୁରି 70%ରୁ ଅଧିକା ତିନି ଜଣଙ୍କଟା ଆସିଛେ, କଲେଜକେ କାଣା ବାର୍ତ୍ତା ଦେବ? ତମର ଯେନ୍ ଆଚିଭମେଣ୍ଟ ଇମ୍ପ୍ରୁଭ ହେଇଛେ ମେଟ୍ରିକ କ୍ଲାସରୁ, ହାରାହୁରି ତମର ଫାର୍ଷ୍ଟ କ୍ଲାସ ଥିଲା, ଏଟା ବି ଫାର୍ଷ୍ଟ କ୍ଲାସ ହେଇଛେ, କିନ୍ତୁ ହାରାହୁରି 10%ର ଇମ୍ପ୍ରୁଭ ହେଇଛେ +2 ଲାଇଫଟା। କଲେଜକେ ବାର୍ତ୍ତା କାଣା ଦେବ? କଲେଜକେ ବହୁତ ଧନ୍ୟବାଦ ଜଣାମୁ କି ସେ ଆମକୁ ସବୁବେଲେ କିନି ମୋଟିଭେସନ କରୁଥିଲେ ସାର୍। ସାର୍ ବି ସବୁବେଲେ ମୋଟିଭେସନ କରୁଥିଲେ କି ପଢ଼ବାର୍ ଲାଗି। ସବୁ ଯେନ୍ ଭାବୁଥିଲେ ସାର୍ କି ଆମେ ଅଲଗା କଲେଜରୁ ଆମର୍ କଲେଜ ବେଟର କରୁ, ଅଲଗା ଜାନୁ ବୋଲେ ବେଶୀ ଭଲ୍ ଜାନୁ, ବେଶୀ ଭଲ୍ ମାର୍କ ଆନୁ। ମୋର୍ ଷ୍ଟୁଡେଣ୍ଟ ମାନେ ଏତେ ଆନଲେ ମୁଇଁ ବହୁତ ଖୁସ୍ ହେମି ବୋଲେ ସାର୍ ସବୁବେଲେ କହୁଥିଲେ। ଆମେ ଆନୁ ବି, ଆମେ ଆନିକି ଦେଖାନୁ ବି, ବହୁତ ଖୁସ୍ ଲାଗୁଛେ ଏବେ। ଯାହା ବି ହେଲା, ବହୁତ ବଢିଆ କଥାଟେ କହିଲେ। କଲେଜର ସାର୍ ଆଉ ମ୍ୟାମ୍ ଆଉ ଛାତ୍ରଛାତ୍ରୀ ମାନଙ୍କର ଭିତରେ, ଦୁଇ ଜଣଙ୍କର ଭିତରେ ଆଦାନ ପ୍ରଦାନ କେନ୍ତା ରହୁଥିଲା? କଲେଜରେ? କଲେଜରେ ହଉ କି କୋଚିଂରେ ହଉ, ଯେନ୍ତା କି ସାର୍ ଆଉ ମ୍ୟାମ୍ ମାନଙ୍କର ଆଉ ଛାତ୍ରଛାତ୍ରୀ ମାନଙ୍କର କେନ୍ତା ହିସାବେ ତମକେ ଦେଖୁଥିଲେ, ତାମାନେ ଟ୍ରିଟ୍ କେନ୍ତା କରୁଥିଲେ? କଲେଜ ନିଜର ଷ୍ଟୁଡେଣ୍ଟ ଏନ୍ତା ଦେଖୁଥିଲେ, ପୁରା ଆମର ପୁରା ସେ ଭାଇ ଭଉଣୀ ଏନ୍ତା ଟାଇପର ବି ଦେଖୁଥିଲେ, ସବୁ ଟାଇପର ହେବାନ। ଆର୍ ପଢଉଥିଲେ ବି ଏନ୍ତା ଷ୍ଟୁଡେଣ୍ଟ ଏନ୍ତା ନିଜର। ତାପରେ ନିଜର କେନ୍ ଡାଉଟ୍ ହେଲେ ଆମେ ପୁରା ଫ୍ରିଲି କହିପାରୁଥିଲୁ, ଫ୍ରିଡମ୍ ପୁରା ପାଇଲା ଏନ୍ତା କହିପାରୁଥିଲୁ ବହୁତ ଭଲସେ। କଲେଜରେ କୋଚିଂରେ ବି ଏନ୍ତା ହଉଥିଲା, କେନ୍ କୋଶ୍ଚିନ୍ ଟେ କେନ୍ ଡାଉଟ୍ ଟେ ହେଲେ ପଚରି ପାରୁଥିଲୁ। ଆଉ ଯଦି କୋଚିଂରେ ଯଦି ପଚରି ପାରୁନି ବୋଲେ ଏନ୍ତା ମୋବାଇଲରେ କଲ୍ କରି କ୍ଲାସ୍ କରି କରି ବି ପଚରୁଁ। ବୋଲେ ଡାଉଟ୍ ଟା କ୍ଲିୟର ହେଇଯାଉଥିଲା ସବୁବେଲେ, ଯାହା ବି କିଛି ମୁଣ୍ଡେ ଡାଉଟ୍ ରହୁଥିଲା, ସେ ଡାଉଟ୍ କେ ସର୍ଟ ଆଉଟ୍ କରି ପାରୁଥିଲା। ବର୍ତ୍ତମାନ ତ +2 ସରିଗଲା ତମର, ଆଗକେ +3 ବି କରିପାର କି ଆଉ ବି କିଛି ପାଠ ପଢିପାର, ଲକ୍ଷ୍ୟ କାଣା ଅଛି, ସପନ କାଣା ଅଛି? ଗ୍ରାଜୁଏସନ କମ୍ପ୍ଲିଟ କରି କରି ପୁଲିସ ଲାଇନରେ ଯିବାର ଲାଗି ଚାହୁଁଛି। ତାମାନେ ପୁଲିସ ହବ, ହଁ। ଆଉ ଲୋକର ସେବା କରବ। ଆଉ ଲିଜା, ତମର ଏମ୍ କାଣା ଅଛି? ଟିଚର। ଟିଚର ହବ। ବଢିଆ କଥାଟେ କହିଲେ। ଯେନ୍ କଲେଜରେ ଦିନେ ଛାତ୍ରୀ ହେଇକରି ପାଠ ପଢୁଥିଲେ, ଯେନ୍ ନୀତି ଆଦର୍ଶ ମାନିକରି ଅଧ୍ୟାପକ ଆଉ ଅଧ୍ୟାପିକା ମାନଙ୍କରନୁ ଯେନ୍ ଜ୍ଞାନଟା ଆହରଣ କରିଛନ୍, ସେ ଆହରଣକେ ସେ ଗୁରୁତ୍ୱ ଦେଇକରି ସେ ନିଜେ ଚାହୁଁଛନ୍ ଯେ ଆଗକେ ଶିକ୍ଷୟିତ୍ରୀ ହେମି ବୋଲିକରି। ବହୁତ ଭଲ୍ ପଦକ୍ଷେପ। ହଜାର ହଜାର ଛୁଆରକର ଭବିଷ୍ୟତ ଗଢ଼ବାର ଗୁଟେ ନୂଆ ସପନର ତାକର ରାସ୍ତା ତିଆର କରିଛନ୍। ଆମର ସାଙ୍ଗେ ମାସୁମା ଅଛନ୍। ମାସୁମାକେ ପଚରାବାର୍‌କେ ଚାହେମି ମୁଇଁ, ତମର ଲକ୍ଷ୍ୟ କାଣା ଅଛି? ମୋର୍ ଲକ୍ଷ୍ୟ UPSC। UPSC clear କରବାଟା ହଉଛି ମୋର୍ ଲକ୍ଷ୍ୟ। ବହୁତ ବହୁତ ଧନ୍ୟବାଦ, ସମସ୍ତ ଛାତ୍ରୀ ଆମର ସାଙ୍ଗେ ଆଜି କାର୍ଯ୍ୟକ୍ରମରେ ଯୋଡ଼ି ରହିଥିଲେ। ଆରତି ସାହୁ, ଲିଜାରାଣୀ ସାହୁ ଆଉ ମାସୁମା ଠାକୁର। ସମସ୍ତ ଛାତ୍ରୀମାନକେ ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ସାଙ୍ଗେ ଶୁଭକାମନା। ଆଉ ଟିକେ ନିଜେ ଅଗ୍ରଗତି କର, ଆଉ ଟିକେ ଆଗକେ ବଢ଼। ଗ୍ୟାଲେକ୍ସି କଲେଜର ସବୁବେଲେ ତିନି ଜଣଙ୍କର ଉପରେ ଆଶୀର୍ବାଦ ଅଛେ, ସାର୍ ଆଉ ମ୍ୟାମ୍ ମାନଙ୍କର। ଆଉ ସବୁବେଲେ ଚେଷ୍ଟା କର ଯେ ଯେନ୍ତା ଗ୍ୟାଲେକ୍ସି କଲେଜରେ ପାଠ ପଢିଛ, ଆଉ ନୂଆ ଯୁବପିଢ଼ି ମାନେ ଯେନ୍ ମାନେ ଆସବେ, ସେମାନକେ ତିନି ଜଣ କାଣା ବାର୍ତ୍ତା ଦେବ? ମୁଇଁ ତ ଆମର୍ ତଲର୍ ଷ୍ଟୁଡେଣ୍ଟ ମାନକୁ କହେମି ଯେ ମୋର୍ ଭାଇ ବହେନ୍ ମାନେ ଭଲସେ ପଢ଼ାପଢ଼ି କରୁନ୍। ଭଲସେ ପଢ଼ାପଢ଼ି କଲା, ପଢ଼ାକେ ଫୋକସ୍ କରୁନ୍। ଥିଲା ପାଠ ପଢ଼ା, ଦିନକ ତମେ କେତେ ଘଣ୍ଟା ପଢୁଥିଲ? ଦିନକ 12ରୁ 14 ଘଣ୍ଟା। 12ରୁ 14 ଘଣ୍ଟା ମେହନତ କରୁଥିଲ। ହଁ, ଆଉ କୋଚିଂ, ଷ୍ଟଡି ଆୱାର। ସବୁ ମିଶେଇକରି 12ରୁ 14 ଘଣ୍ଟା ହଉଥିଲା। ନିହାତି ସପୋଜ ଯଦି ଜଣେ 15ରୁ 17 ଘଣ୍ଟା ପଢଲା, ଲାଗୁଛେ ତମକେ ଯେ ତମେ ଯେହେତୁ 79 କି 73 73% ରଖିଛ, ଲାଗୁଛେ ଯେ 90% ଆନି ପାରବେ? ହଁ। ନିହାତି ଭାବେ ସେ ଛାତ୍ରୀ ମାନକେ ବି ଏମାନେ ସ୍ୱାଗତ ଜଣାଉଛନ୍ ଯେ ଆଉ ମେହନତ କରି କରି ପାଠ ପଢ଼ାଲେ ନିଜର ମେହନତ ବଳରେ ସେମାନେ ନିଜର ଗୋଡ଼େ ଠିଆ ଉଠି ପାରବେ। ଆଜି ଆମେ ଦେଖୁଥିନା ଆମର ପିଲାଙ୍କର ସାଙ୍ଗେ ପଦେ ଅଧେର କାର୍ଯ୍ୟକ୍ରମ, ଯାହାଙ୍କର ସାଙ୍ଗେ ମିଲିମିଶି କରି କଥା ଲାଗନା ଆମେ ଆମର ଗ୍ୟାଲେକ୍ସି କଲେଜର ତିନିଟା ଛାତ୍ରୀ। ଆଉ ନେକ୍ସଟ ଆଉ ଗୋଟେ ଭିଡିଓର ସାଙ୍ଗେ ଆମେ ଫେରକା ମିଲମା। ତ ଏତ୍କି ବେଲେ ତକ୍ ଆପଣମାନେ ଦେଖୁଥିବାର ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଜୁହାର, ରହେଲୁ।